ଜଙ୍ଗଲନେ ହାତୀ ଗୁଟେ ରହୁଥିଲା। ଦିନେ ସେ ହାତୀ ନଦୀ ପାଖ୍କେ ଗଲା ଆରୁ ଦେଖଲା ଯେ ନଦୀ ଭିତରେ ଗୁଟେ ଗଛ୍ ଅଛେ। ସେ ଗଛ୍ନେ ପାଚଲା ପାଚଲା ଫଲ୍ ବହୁତ୍ ଅଛେ। ସେ ଫଲ୍କେ ଦେଖିକରି ତାକେ ଖାଏବାକେ ଖୁବ୍ ଇଚ୍ଛା ଲାଗଲା। ତାର୍ ପରେ ହାତୀ ସେ ଗଛ୍ ପାଖ୍କେ ଗଲା। ହେଲେ ଦେଖଲା ଯେ ଫଲ୍ ତ ତାର୍ନୁ ବେଶୀ ଦୂରେ ଥିଲା। ତାର୍ ପରେ ସେ ଖୁବ୍ ମନ୍ ଦୁଃଖ୍ କଲା ଆର୍ ନଦୀ ବାହାରକେ ପଲେଇ ଆସ୍ଲା। ସେତ୍କି ବେଲେ ହରିଣ୍ ଗୁଟେ ସେ ବାଟେ ଯାଉଥିଲା। ସେ ହରିಣ್କେ ଦେଖିକରି ହାତୀ କହେଲା, ହରିଣ୍ ଭାଇ, କାଇଁ ଯଉଛ? ଶୁନ ମୋର୍ କଥା ଟିକେ। ମୁଇଁ ନଦୀକେ ପେନ୍ ପିଇ ଆସିଥିଲି। କେଁ ହେଲା ଯେ ହାତୀ ଦାଦା, କୁହ। ମତେ ଖୁବ୍ ଭୁକ୍ ଲାଗୁଛେ। ମୁଇଁ କାଣା ଭାବୁଥିଲି କି, ସେ ନଦୀ ଭିତରେ ଯେନ୍ ଗଛ୍ ଦେଖୁଛ, ତମେ ମୋର୍ ଉପରେ ବସ, ଆମେ ଦୁଇ ଲୋକ୍ ସେ ଗଛ୍ ପାଖ୍କେ ଯାଇକରି ତମେ ଗଛ୍ ଉପରେ ଚଢ଼ବ, ତମେ ବି ଫଲ୍ ଖାଏବ ଆରୁ ମତେ ବି ଖାଏବାକେ ଦେବ। ମୁଇଁ ତ ତମର୍ ସାଙ୍ଗେ ଯେଇତି ଯେ, ହେଲେ ମୁଇଁ ତ ଗଛ୍ ଚଢ଼ି ନାଇଁ ପାରେଁ। ବାକି ମୋର୍ ସାଙ୍ଗ୍ ଗୁଟେ ଅଛେ, କୋଲିଆ, ସେ ପାହାଡ଼୍ ତଲେ ରହେସି। ସେ ଗଛ୍ ଚଢ଼ି ପାରସି। ଚାଲ, ମୁଇଁ ତମକେ ତାର୍ ପାଖେ ନେଇକରି ଯିବି। ତାର୍ ପରେ ହରିଣ୍ ଆରୁ ହାତୀ ମିଶିକରି କୋଲିଆ ପାଖ୍କେ ଗଲେ। ହାତୀକେ ଦେଖିକରି କୋଲିଆ କହେଲା, ହାତୀ ଦାଦା, କେନ୍ତା ଆଜି ଇ ବାଟେ ପଲେଇ ଆସ୍ଲ? ରାସ୍ତା ବଣି କରି ନାଇଁ ପଲେଇ ଆସି ତ? ମୁଇଁ ତମର୍ ପାଖେ ଏକା ଆସିଥିଲି। ମୁଇଁ ତମକେ ବେଶୀ ଦିନ୍ ହେଲା ନାଇଁ ଦେଖିଥି, ଆରୁ ତମର୍ ପାଖେ କାମ୍ ଗୁଟେ ବି ଥିଲା। ଠିକ୍ ଅଛେ ଦାଦା, କେଁ କାମ୍ ଯେ କୁହ। ଭାଇ ଶୁନ, ଆମର୍ ଘର୍ ପାଖେ ଯେନ୍ ନଦୀ ଅଛେ, ସେ ନଦୀନେ ଗଛ୍ ଗୁଟେ ଅଛେ। ସେ ଗଛ୍ନେ ପାଚଲା ପାଚଲା ଫଲ୍ ଖୁବ୍ ଅଛେ। ସେ ଫଲ୍ ଖାଏବାକେ ମୁଇଁ ନଦୀ ଭିତରକେ ଯାଇଥିଲି, ହେଲେ ପେନ୍ ଯେତେ ଗଡ଼ିଆ ଥିଲା ଯେ ସେ ଫଲ୍କେ ଖେଟେଇ ନାଇଁ ପାରଲି। ଯଦି ତମେ ମୋର୍ ସାଙ୍ଗେ ଯେତ ବେଲେ ଆମେ ଦୁଇ ଲୋକ୍ ଫଲ୍ ଖେଇ ପାରତୁଁ। ମୋର୍ ପିଠିନେ ବସିକରି ତମେ ନଦୀ ଭିତରକେ ଯାଏତ, ତମେ ଗଛ୍ ଚଢ଼ିକରି ତମେ ବି ଫଲ୍ ଖାଏତ, ଆରୁ ମୋକେ ବି ଖାଏବାକେ ଦେତ। ତାର୍ ପରେ କୋଲିଆ ଟିକେ ଭାବଲା ଆରୁ କହେଲା, ହଁ, ଠିକ୍ ଅଛେ, ହେଲେ ମୁଇଁ ଆଗ ଫଲ୍ ଖେବି, ତାର୍ ପରେ ତମକେ ଖାଏବାକେ ଦେବି। ତାର୍ ପରେ ହାତୀ କୋଲିଆକେ ନେଇକରି ନଦୀ ପାଖ୍କେ ଗଲା। ତାର୍ ପରେ ହାତୀ ଆର୍ କୋଲିଆ ମିଶିକରି ଗଛ୍ ପାଖ୍କେ ଗଲେ। କୋଲିଆ ଗଛ୍ ଉପରକେ ଚଢ଼ଲା, ଫଲ୍କେ ଦେଖିକରି ଖୁସ୍ ହେଇଗଲା ଆରୁ ଫଲ୍ ଖାଏବାକେ ଲାଗଲା। ଏନ୍ତା ଖଉ ଖଉ କେତେବେଲେ ସବୁ ଫଲ୍ ଖେଇଦେଲା ଯେ ସେ ଏକା ଜାନି ନାଇଁ ପାରଲା। ପରେ ସେ ଦେଖଲା ଯେ ଗଛେନେ ଗୁଟେ ବି ଫଲ୍ ନାଇନା। ତାର୍ ପରେ ହାତୀର୍ ପିଠିକେ ପଲେଇ ଆସ୍ଲା ଆରୁ କହେଲା, ଯେ ହାତୀ ଦାଦା, ଇ ଗଛ୍ନେ ତ ଗୁଟେ ବି ଭଲ୍ ଫଲ୍ ନାଇନା। ମୁଇଁ ତ ଖେଇ ଖେଇ ଚେକ୍ କରୁଥିଲି, ଯେନ୍ଟା ମିଠା ଲାଗ୍ବା ସେଟା ତମକେ ଦେବି ବୋଲିକରି। ହେଲେ ସବୁ ଫଲ୍ ତ ଖଟା ଲାଗୁଛେ, ସେଥିର୍ କାଜେ ମୁଇଁ ସବୁ ଖାଇଦେଲି। ହାତୀ କୋଲିଆର୍ ସବୁ ଚାଲାକି ବୁଝିଗଲା। ହାତୀ ସେତ୍କି ବି ଭକୁଆ ନାଇଥି। ତାର୍ ପରେ ସେ କହେଲା, ମୁଇଁ ଠିଆ ହେଇ ହେଇ ମୋର୍ ପିଠି ଦୁଖି ଗଲାନା। ମୁଇଁ ଟିକେ ବସୁଛେଁ, ତମେ ଭଲସେ ଧରିଥିଅ। ତାର୍ ପରେ ହାତୀ ପେନ୍ ଭିତରେ ବସିଦେଲା। କୋଲିଆ ନଦୀନେ ପଡ଼ିଗଲା। ସେତ୍କି ବେଲେ ଗୁଟେ କୁମ୍ଭୀର୍ ତାର୍ ପଛେ ଆସ୍ଲା। ତାର୍ ପରେ ହାତୀ କୋଲିଆକେ ତାର୍ ପିଠିନେ ବସେଇକରି ନଦୀ ବାହାରକେ ଆନ୍ଲା। କୁମ୍ଭୀର୍ ସେନୁ ପଲେଇଗଲା। କୋଲିଆ ତାକେ ଠକିଦେଲା, ଫେର୍ ବି ହାତୀ ତାର୍ ଜୀବନ ବଞ୍ଚାଲା। କୋଲିଆ ବାହାରକେ ଆସ୍ଲା, ତାର୍ ଭୁଲ୍ ବୁଝି ପାରଲା ଆରୁ ହାତୀକେ କ୍ଷମା ମାଗ୍ଲା। ଇ କଥାନିନୁ ଆମେ ଶିଖ୍ଲୁଁ ଯେ କେବେ ବି ଅଲଗା ଲୋକର୍ ପେଟ୍ ମାରିକରି ନିଜର୍ ପେଟ୍ ପୁରାଲେ ନିଜେ ହିଁ ଅସୁବିଧାନେ ପଡ଼ବାକେ ପଡ଼୍ସି। ଏନ୍ତା କଥା ନିକାଜେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ଘଣ୍ଟି ଚିହ୍ନକେ ଦବେଇ ଦିଅ।